ଆଜିକା କିନି ହଜବେଣ୍ଡ ୱାଇଫର ଗୁଟେ ଟପିକ୍ ନେଇକିରି ମୁଇଁ କଥା ହେମି ତମର୍ ମାନକର୍ ସାଙ୍ଗେ, ଯେନ୍ଟା କି ଗୁଟେ ବିଶ୍ୱାସ ଓ ଭରସା। ତ ଫ୍ରେଣ୍ଡ ମାନେ, ନମସ୍କାର, ଜୁହାର। କେନ୍ତା ଅଛ? ଆଶା କରୁଛେଁ ଭଲ୍ ହେଇକିରି ଥିବ। ଆମେ ବି ଭଲ୍ ହେଇକିରି ଅଛୁଁ। ଆଉ ଇହାଦେ ଛୁଆମାନେ କିନି ରେଡି ହେଇକିରି ସ୍କୁଲ କଲେଜ ବାହାରି ଗଲେନ। ଆର୍ ଫିଲହାଲ ଚାଲ ଇନୁ ଭିଡିଓକେ ଷ୍ଟାର୍ଟ କର୍ମା। ଛୁଆମାନେ ଥିଲେ ନିକେ ମୁଇଁ ଟିକେ କାମ୍ ଧାମ୍ ନାଇଁ କରେ, କାଁ କରି ଆଗେ ତାକର୍ ଲାଗି ଖାନା ପିନା ବନେଇକି ରେଡି ଫେଡି କରି କୁରା ଦେସି, ତାହାକୁ ସ୍କୁଲ କଲେଜ ପଠେଇ ଦେସି, ତାପରେ ଯାଇକି ମୋର୍ କାମ୍କେ ଷ୍ଟାର୍ଟ କରସି। ଆଉ ସବୁଦିନେ ବି ନେସେ ହେନ୍ତା, ଯେନ୍ ଦିନ ଯଦି ମତେ ଟିକେ ଜଲ୍ଦି ବି ଟାଇମ୍ ହେବା ବେଲେ ବି କରି କୁରା ଦେସି, ହେନ୍ତା କିଛି ନେସେ। ଆର୍ ଆଜକା ମୁଇଁ ଭାବୁଛେଁ ସବୁ ପୁରା ଝରା ଫପଡ଼ା କରିକିରି ସଫା ସୁତରା କରି କୁରା ଦେମି, ଆଉ ତାପରେ ଯାଇକି ଯେନ୍ଟା କରବାର୍ କଥା କର୍ମି। ବାକି ଆମର୍ ଇ ବେଡସିଟ୍ଟା ବି କିନି ବହୁତ ଗନ୍ଧିଆ ହେଲାନ, ବେଲେ ଆଜିକା ଏଟା ନାଇଁ କାଚେଁ, ତାର୍ ଉପରେ କିନି ଆଉ ଗୁଟେ ବେଡସିଟ୍ ପକେଇଦେମି ବୋଲୁଛେଁ। ବହୁତ ସାରା କପଡ଼ା ଲତା ହେଇଗଲାନ କାଚବାର୍କେ, ବେଲେ ଇଟା ଥାଉ, କାଲ୍ ପରଦିନ ଆଡ଼େ କାଚିଦେମି। ତ ଫ୍ରେଣ୍ଡ ମାନେ, ମୋର୍ ଭିଡିଓ ଯଦି ଭଲ୍ ଲାଗ୍ସି ବେଲେ କିନି କମେଣ୍ଟ ପ୍ୟାରା ହାତେ କରିଦେବ, ଆଉ ଭଲ୍ କମେଣ୍ଟ କରିଦେବ, ଆଉ ମାନେ ଲାଇକ୍ ଟେ ବି କରିଦେବ। ବାକି ଆଜିକା କିନି ମୋର୍ ଝି ଅଙ୍ଗନବାଡ଼ି ନାଇଁ ଯାଇ, ତାହାକେ ମତେ ଭଲ୍ ନାଇଁ ଲାଗବାର୍ କହେଲା ଯେ ମୁଇଁ ନାଇଁ ପଠେଇନ ତାହାକେ। ଆଉ ବାକି ସେ ପଢ଼ା ସ୍କୁଲ ମାନେ ଅଙ୍ଗନବାଡ଼ି ଯିବାର୍କେ ହେନ୍ତା ହେଲା ନାଇଁ କରି ଯାଏସି। ତ ଫ୍ରେଣ୍ଡ ମାନେ, ଦେଖ, ମୁଇଁ ଇହାଦେ କିନି ସୋଫାକେ ଟିକେ ଖସରି ଖୁସରା ଦେମି, ଆଉ କିନି ସଫା ସୁତରା କରିଦେମି। ତ ମୁଇଁ ଯେତେବେଲେ କିନି ସୋଫାକେ ଖସରେଇ ଦେଲି କିନି, ବହୁତ ବଡ଼ ମୂଷା ଗୁଟେ ଏକା ଥିଲା, ଆଉ ଟମାଟର ଗୁଟେ ନେଇକିରି ଖାଉଥିଲା। ତ ମୁଇଁ ମୋର୍ ଝିକେ କହେଲି, "ଏ ନନୀ, ଦେଖିଆ କେଡ଼େ ବଡ଼ ମୂଷାଟେ ଟମାଟର ଖାଉଛେ।" ତ ନନୀ ଗଲା ଆର୍ ହେଟା ଦେଖଲା, ଆଉ ବହୁତ ସାରା କାଗଜ ପତର କେଚଡ଼ା ମେଚଡ଼ା ପୁରା ଭିତରେ ଭରି ଦେଇଥିଲା ନି ନୂଆ କରି। ମତେ ତ ଡର ଲାଗୁଛେ, ହେନ୍ତା ତ କିଛି ସୋଫା ଭିତରକେ ଢୁକିକରି କାଟି କୁଟା ଦେବା କାଁ ଏନ୍ତା ଲାଗି ଯାଉଛେ। କାଁ କର୍ମା କହ, ମୂଷାକେ ତ କେହି ଅଟକେଇ ବି ନାଇଁ ପାର। ମୂଷା ଚାହେଲେ ସବୁ କିଛି ଭାଙ୍ଗି ରୁଚି କରି ଚୁରମାର କରି ଦେବାର୍ ଲୋକେ। ତ ଫ୍ରେଣ୍ଡ ମାନେ, ଦେଖ, ଦୁସନା ପଟା ବି କେତେ ମଇଲା ଜଗଡ଼ା ହେଇ। ମୁଇଁ ଭିଡିଓ ଏଡିଟିଂ କରୁଛେଁ ଆର୍ ମୋର୍ ଶଶୁରର୍ କଲ୍ ଆସୁଛେ, ତ ଇଗ୍ନୋର କରିଦିଅ ଆର୍ ଚାଲ ଭିଡିଓକେ ଫୁଲ୍ ୱାଚ୍ କର। ତ ଫ୍ରେଣ୍ଡ ମାନେ, ଦେଖ, ଇଟା କିନି କାମ୍ ଧାମ୍ ସବୁ ସାରଲି, ଦୁଇପହରେ ବହୁତ ଥକା ଲାଗି ଯାଇଥିଲା ନ, ତାପରେ ଭିଡିଓ ସୁଟ୍ ନାଇଁ କରି ଇହାଦେ ଫିଲହାଲ ସୁଟ୍ କରୁଛେଁ। ତ ଇଟା ହଉଛେ ରାତିର ଟାଇମ୍, ଆଉ ଦେଖ, ଛୁଆମାନେ ଇଟା ପଢୁଛନ୍, ଆଉ ବହୁତ ସାରା କପଡ଼ା ଲତା ମୁଇଁ କାଚିଥିଲି ଆଜିକା। କପଡ଼ା ଲତା ନୁହେଁ ଚଉଁତିବାର୍ ତାଲି, କେତେବେଲେ ଗୁଟେ ଫ୍ରି ପାଇଲେ ଚଉଁତି ଦେମି। ଆଉ ଶେଖର ଇଟା ଅଫିସରୁ ଆସଲା ବାଟେ କିନି ସବଜି ପତର ନେଇକିରି ଆସିଥିଲେ। ଆଉ ଦେଖ, ସେ ଛୁଆମାନେ ପଢୁଛନ୍ ଆର୍ ଇଟା ପଲେଇ ଆସିଛନ୍, ଇଟା ପଚରା ଉଚରା କରୁଛନ୍, କିଏ କେନ୍ତା ପଢୁଛ, ଇଏ କରୁଛ, ସେ କରୁଛ ବୋଲି ଶୁଇ ଦେଇଛନ୍ ପେଟୁରାମ ଗିରଧାରୀ। ଆରୁ କାଣା କହେବ କହ, ମୁଇଁ ଯେ ଇଆଡ଼େ ଟେନସନ୍ ହେଇଯାଉଛେଁ। ସବଜି ପତର ଆନୁଛନ୍, କିନ୍ତୁ କିନି ସେ ଲାଉ ପୁରା କଷି କଷିଟା ଧରି ଆନୁଛନ୍ ଯେ କାଟଲା ବେଲେ ବହୁତ ଟାନ୍ ଟାନ୍ ହଉଛେ। ତ ମୁଇଁ ଗାଲି ଦଉଥିଲି, କାଁ କରି ଏନ୍ତାଟା ମାନେ ଘିନି ଆନୁଛ, ଆମ୍ବ ଗାନ୍ ହେଲେ ଯାତ ଆର୍ ଘିନି ଆନ୍ତ କିନି ବୋଲି ଗାଲି ଦଉଥିଲି। ଆର୍ କେନ୍ କଥା ଗୁଟେ ପଡଲା ଯେ ଏକା ମୁଇଁ କହୁଥିଲି, ବାକି ଇଟା ମୁଇଁ କହୁଥିଲି ବିଶ୍ୱାସ ଓ ଭରସା। ଆମେ ଦୁଇ ଜଣ କିନି ଏତେ ବି ଆମେ ଝାମେଲା ଝାଟି ନାଇଁ ହଉ କି ମୋର୍ ହଜବେଣ୍ଡର କଥାକେ ମୁଇଁ ନାଇଁ ଧରେ କି ମୋର୍ କଥାକେ ସେ ନାଇଁ ଧରନ୍। ଆଉ ଆମର୍ ଦୁଇ ଜଣକର୍ ଭିତରେ ଭଲ୍ ପାଇବାର୍ ବିଶ୍ୱାସ ବହୁତ ବଢ଼ିଆ ବର୍ଣ୍ଣିଂ ଅଛେ। ଆଉ ବହୁତ ଲୋକ୍ ବି ଆମକେ କହେସନ୍ କି ତମର୍ ଯୋଡ଼ିଟା ଏକ ନମ୍ବର, ବହୁତ ବଢ଼ିଆ, ସେ ତତେ ବୁଝି ପାରସି ଆଉ ତୁଇ ବି ତାହାକୁ ବୁଝି ପାରସୁ ବୋଲିକିରି ସମସ୍ତେ ପ୍ରାୟ ଲୋକ୍ କହେସନ୍। ତ ଦେଖ, ମୁଇଁ ଇନୁ କହେବାର୍କେ ଚାହୁଁଛେଁ, ସେ ବିଚରା ବି କିନି ଦେଖ ମୋର୍ ହାତ୍ ଧରିଛନ୍, ମୋର୍ ସାଙ୍ଗେ ଜୀବନ ସାଥୀ ବନବା, ମୋର୍ ଦୁଃଖେ ସୁଖେ ଛିଡ଼ା ହେବା ବୋଲି। ଆର୍ ମୁଇଁ ଯଦି ତାକର୍ ଦୁଃଖେ ସୁଖେ ଛିଡ଼ା ନାଇଁ ହେମି, ତାକର୍ କଥାବାର୍ତ୍ତା ନାଇଁ ଶୁନମି ବେଲେ ତାକର୍ ବି ମନ୍ ଦୁଃଖ ହେବା ଆରୁ ମତେ ବି ଭଲ୍ ନାଇଁ ଲାଗେ। କାଁ କରି ମୁଇଁ ଯେହେତୁ ସେ ମୋର୍ ସାତ୍ ଜନ୍ମର୍ ସାଥୀ, ତ ମୁଇଁ ସବୁବେଲେ ତାହାକୁ ହିଁ ଖୁସି ଦେଖବାର୍କେ ଚାହେସି ଆର୍ ଖୁସି ରଖବାର୍କେ ବି ଚାହେସି। ଆଉ ସେ ଗୁଟେ ଏନ୍ତା ମଣିଷ ଯେ ନାଇଁ କେଁ ସବୁବେଲେ କିନି ମୁଇଁ ନାଇଁ ହେଲେ ମୋର୍ ସାଙ୍ଗେ ସେ ତାହାକୁ ଭଲ୍ ନାଇଁ ଲାଗ୍ସି, ନାଇଁ ଚଲନ୍। ସେ ଯେନିକେ ବି ଯାଏସନ୍ ମତେ ସାଙ୍ଗେ ଧରିକିରି ଏକା ଯାଏସନ୍। ଆଉ ଯେତେବେଲେ କାମ୍ରୁ ଆଏସନ୍ କିନି ରାତିରେ ଭାତ୍ ପଖାଲ୍ ବାଢ଼, ଏକା ସାଙ୍ଗେ ଖାଏମା କହେସନ୍। ତ ଗୁଟେ ମଣିଷ ଯଦି ଖଟି ଖଟି ଯଦି ଆସୁଛେ ରାତି ଆଉ ଯଦି ନିଜ ଛୁଆ ପିଲା କୁଟୁମ୍ ପାଟୁମ୍କେ ଧରିକିରି ଏକା ସାଙ୍ଗେ ଖାଉଛେ ବେଲେ ତାର୍ନୁ ବଡ଼ ଖୁସି ଆର୍ ମୋର୍ ଲାଗି କାଣା ଏ? ମତେ ସେତ୍କି ହିଁ ଦରକାର୍, ଧନ ଦୌଲତ୍ ମତେ କିଛି ଦରକାର୍ ନାଇଁ। ମୋର୍ ସ୍ୱାମୀର ପ୍ୟାର୍, ମୋର୍ ଛୁଆମାନଙ୍କର୍ ପ୍ୟାର୍ ସବୁବେଲେ ମୋର୍ ପାଖେ ଥାଉ ଆଉ ମୋର୍ ପ୍ୟାର୍ ବି ତାଙ୍କର୍ ପାଖେ ଥାଉ, ଇଟା ହିଁ ମୁଇଁ ଚାହେସିଁ। ତ ଫ୍ରେଣ୍ଡ ମାନେ, ଆଜିର ଭିଡିଓ ଏତ୍କି ଥିଲା। ଆପଣ ମାନକେ କେନ୍ତା ଲାଗଲା ଯେ କମେଣ୍ଟ କରବ। ଆଉ ମୋର୍ କହେବାରେ ଯଦି କିଛି ମୁଇଁ ଭୁଲ୍ କହିଛେଁ ବେଲେ ଗଲେ କିନି ମତେ ସୁଧରାବାର୍କେ ତମେ ମାନେ ଯେହେତୁ ବଡ଼ ବଡ଼ଖା ଲୋକ୍ ମାନେ ଦେଖୁଥିବ ବେଲେ ପ୍ୟାରା ସା କମେଣ୍ଟ କରିକିରି ଜନାବ ଯେ ମୋର୍ କଥାବାର୍ତ୍ତା କେନ୍ତା ଲାଗଲା।